ଚାଷୀ ଭାଇମାନକେ ମୋର୍ ନମସ୍କାର। ମୁଇଁ ଦୀପକ ଆପଣମାନକେ ସ୍ୱାଗତ ଜଣାଉଛେଁ ଆଉ ଥରେ ଟପ୍ ଫାର୍ମିଂ ଓଡ଼ିଶା ୟୁଟ୍ୟୁବ୍ ଚ୍ୟାନେଲ୍ରେ। ତ ଆଜି ଆମେ ଆସିକରି ପହଞ୍ଚିଛୁ କଳାହାଣ୍ଡି ଜିଲ୍ଲାର ନର୍ଲା ଏରିଆରେ, ନର୍ଲା ବ୍ଲକ୍ ତଥା ଗାଁ ହଉଛେ ଆମର ଘଣ୍ଟମାଲ ଗାଁ। ଆଉ ସେ ଗାଁରେ ଆଜି ଆମେ ଦେଖମା କି ବ୍ରୋକୋଲି ଚାଷ୍ ହେଇଛେ। ତ ବ୍ରୋକୋଲି ଚାଷ୍ କେନ୍ତା କରି ଚାଷୀ ଭାଇମାନେ କରୁଛନ୍, ଆଉ ଚାଷୀ ଭାଇ କେନ୍ତା କରି ଜାନଲେ କି ଚାଷ୍ କରବାର୍ ଲାଗି, ଆମେ ଯେନ୍ ତାକର୍ ଜାନି ପାରମା। ଆଉ ଆଜିକାଲି କାଣା ସବୁ ଚାଷ୍ ଉପରେ ମାର୍କେଟଟା କମ୍ପିଟିସନ୍ ହେଇଗଲାନା, ତ ସେଥିର୍ ଲାଗି ଚାଷୀ ଭାଇମାନେ ଡିଫରେଣ୍ଟ ସାଇଡ଼୍ର ଚାଷ୍ କରୁଛନ୍, ଯେନ୍ଟା କି କମ୍ପିଟିସନ୍ ବହୁତ କମ୍ ଅଛେ, ଆଉ ଦୁଇ ପଇସା ଭଲ୍ ଯେନ୍ତା ରୋଜଗାର କରିପାରବେ, ସେ ଉପରେ ସେମାନେ ବେଶୀ ଧ୍ୟାନ ଦଉଛନ୍। ତ ବାକି ହେନ୍ତା କଲିଫ୍ଲାୱାର ହେଲା, ଆମର ଫୁଲକୁବି, ଧଲା ଫୁଲକୁବି ପ୍ରାୟ ସମସ୍ତେ କରୁଛନ୍। ଆଉ ଏବେ ସେ ଫୁଲକୁବିର ରେଟ୍ ବି ପ୍ରାୟ କମି ଯାଉଛେ ବେଶୀ ଲୋକ୍ କରବାର୍ ଲାଗି। ତ ସେଥିର୍ ଲାଗି ମାନେ ଅଧିକା ରେଟ୍ ଟିକେ ଯେନ୍ତା ପାଇପାରମା ବୋଲିକରି ଆମେ ଡିଫରେଣ୍ଟ ଷ୍ଟାଇଲ୍ର ଚାଷ୍ କରୁଛନ୍, ଯେନ୍ଟା କି ବ୍ରୋକୋଲି ଚାଷ୍ ହେଇଛେ ଏଇନେ ଆମର୍। ତ ଆମେ ଚାଷୀ ଭାଇନୁ ପଚରି କରି ବୁଝମା କି ବ୍ରୋକୋଲି କେନ୍ତା କରୁଛନ୍ ସେମାନେ। ଆଉ ଆମେ ବି ଯଦି ଅଲଗା ଚାଷୀ ଭାଇମାନକେ କିଛି ଇନଫର୍ମେସନ୍ ଦେଇ ପାରମା କି ସେମାନେ କେନ୍ତା କଲେ ଭଲ୍ ହେଇପାରବା ବୋଲିକରି। ଆପଣଙ୍କର ପରିଚୟ ଟିକେ ଦେବେ। ନା ଚୈତନ୍ୟ ଗହିର, ଗ୍ରାମ ଘଣ୍ଟମାଲ, ଥାନା ନର୍ଲା, ଜିଲ୍ଲା କଳାହାଣ୍ଡି। ଆଜ୍ଞା। ତ ଆପଣ ଯେନ୍ ଇ ଚାଷ୍ ଯେନ୍ କରିଛନ୍ ବ୍ରୋକୋଲି, ଆପଣ ମାନେ ଇଟା କେନ୍ତା କରମି ବୋଲି ଭାବଲେ ଆଜ୍ଞା, କି କେନୁ ଜାନଲେ ପାଇଲେ ଇଟାକେ? ଖାସ୍ କରି ତ ଫୁଲକୁବି ଆଉ ପତ୍ରକୁବି ପ୍ରାୟ ଟାଇମ୍ରେ ଟିକେ ଶସ୍ତା ରହିସି। ଆର୍ ବ୍ରୋକୋଲିଟା ଏନି ଟାଇମ୍ ଠିକ୍ ଚାହିଦା ରହିସି ତାର୍ ମାର୍କେଟରେ। ଠିକ୍ ଅଛେ। ଆଚ୍ଛା, ଆପଣ ଇଟା ଯେନ୍ ଜଗଉଛନ୍ ଆଜ୍ଞା, କେତେ ଦିନ ଭିତରେ ଅମଳ ହେଇଯାଉଛେ ଇଟା? ଏଟା ମଞ୍ଜି ପକାଲା ଠାରୁ 3 ମାସ ଭିତରେ। 3 ମାସ ଭିତରେ। ମାନେ, ନାଇଁ, ନାଇଁ, ଆମେ ଯେନ୍ ଦିନ ଜଗାମା ସେନୁ କେତେ ଦିନ ହଉଛେ? 2 ମାସ ଭିତରେ ହେଇଯାଉଛି। 2 ମାସ ଭିତରେ, ଯେନ୍ ଦିନ ଜଗଉଛୁ ସେନୁ 2 ମାସ ଭିତରେ ଆମେ ଅମଳଟା ହେଇଯାଉଛେ। ଠିକ୍ ଅଛେ। ଆପଣ ଯେନ୍ ଧଲା ଫୁଲକୁବି କରୁଛନ୍ ଆଉ ବ୍ରୋକୋଲି କରୁଛନ୍, ମାନେ, ରେଟ୍ ଉପରେ କିଛି ଡିଫରେନ୍ସ ଲାଗୁଛି ଆପଣଙ୍କୁ? ବହୁତ ଆକାଶ ପାତାଲ ଫରକ ରହୁଛି ଆଜ୍ଞା। ହଁ, ଇଟା କେତେ ଟଙ୍କା ଏବେ ଚାଲିଛେ ତ ଏବେ? ମାର୍କେଟରେ ତ 100 ଟଙ୍କା ଚାଲିଛି। କେଜି? କେଜି। ହଁ, ହଁ। କିନ୍ତୁ ଫୁଲକୁବି 40ରୁ 50 ରହିସି। ତ ଇଟା ନିହାତି ବେନିଫିଟ୍ ଅଛେ? ହଁ, ପୁରା ବେନିଫିଟ୍ ଅଛି। ତ ଇନେ ବେଶୀ କମ୍ପିଟିସନ୍ ତ ନାଇଁ ଥିବା ବେଶୀ? ନାଇଁ, ନାଇଁ, ଯେ ଚାଷଟା ପ୍ରାୟ କମ୍ ଏକା ହେଇଛେ। କମ୍ ହେଇଛେ। ଆମର ନର୍ଲା ବ୍ଲକରେ ମୁଇଁ ଜଣେ ଏକା କରିଛେ। ଇଟା କେତେ ରଖିଛନ୍? ଗଛ୍ କେ ଗଛ୍ କେତେ ଡିଷ୍ଟାନ୍ସ ରଖିଥିଲେ? ଗଛ 1.5 ଫୁଟ ଆଜ୍ଞା। ଗଛ୍ କେ ଗଛ୍ ଆପଣଙ୍କର 1.5 ଫୁଟ, ଆଉ ନାଲ କେ ନାଲ 2 ଫୁଟ ରଖିଛନ୍। ଏଇ ଡିଷ୍ଟାନ୍ସରେ ଆମେ ଲଗେଇ ପାରମା। ତ ଇଟା ପାଖାପାଖି ଆପଣ ତ ପ୍ରାୟ ବହୁତ କାଟି ସାରିଲେନ ବି। ତ ଆପଣ ଯେନ୍ ଇ ବ୍ରୋକୋଲି ଚାଷ୍ କରି କରି କିଛି ଲାଭ ଭଲ୍ ପାଇ ପାରିଛନ୍? ହଁ, ବହୁତ ଲାଭ ହେଇଛେ। ଠିକ୍ ଅଛେ। ତ ଆପଣ ଆଗକେ ବ୍ରୋକୋଲିକେ କରବେ ଆଗକେ କି ଆପଣ ଏନ୍ତା କମ୍ କରବେ କି ଅଧିକା କରବାକେ ଚାହୁଁଛନ୍? ଆଗକୁ ବଢ଼େଇବି। ବଢ଼ାବାକେ ଚାହୁଁଛନ୍? ହଁ, ବଢ଼ାବାକେ। ତ ଅଲଗା କିଛି ଚାଷୀ ଭାଇମାନକେ ବ୍ରୋକୋଲି ଚାଷ ବାବଦରେ କିଛି କହେବାର୍ ଲାଗି ଚାହୁଁଛନ୍ କି କାଣା କହିପାର? ହଁ, ଅନ୍ୟ ଭାଇମାନକେ ବି କହୁଛେଁ, ଆମର୍ ଧଳା ଫୁଲକୁବି ଠାରୁ ବ୍ରୋକୋଲି ତାର୍ ଚାହିଦା ବି ଟିକେ ଅଧିକ ରହୁଛେ। ତାପରେ ସମସ୍ତେ ମୋର୍ ହିସାବେ କରବା କଥା ବି। ଫୁଲକୁବି ଯିଏମାନେ ଖାସ୍ କରି କରୁଛନ୍, ସେ ପରିଶ୍ରମ, ସେ ମେହନତ, ସେ ସାର୍ ଔଷଧ ଏକା ଲାଗୁଛେ। ସେଟା ଏକା ଲାଗୁଛେ। ଆଚ୍ଛା, ଏଇଟା କେନ୍ କମ୍ପାନୀର ଆପଣ କରିଥିଲେ ମଞ୍ଜିଟା? ସେମିନିସ୍ କମ୍ପାନୀର। ମଞ୍ଜିଟା ସେମିନିସ୍ କମ୍ପାନୀର ବ୍ରୋକୋଲିଟା। ତ ରେଟ୍ ଯଦି ଦେଖମା ଆମେ ସାଦା ଫୁଲକୁବି ଆର୍ ଇ ଫୁଲକୁବି ଭିତରେ ମଞ୍ଜିର ରେଟ୍ଟା ତ ଅଧିକା ଅଛେ କି ସେନ୍ତା ଏକା ଅଛେ? ଟିକେ ସାଦା ଫୁଲକୁବି ତ 10 ଗ୍ରାମକେ 500 ପଡ଼୍ସି, ଏଇଟା 5 ଗ୍ରାମକେ 500, ହେଲେ ବି ଏଇଟା ଅଧିକ, ତାର ଚାହିଦାଟା ଅଧିକ ରହୁଛେ। ସେଟା 40 ଟଙ୍କା କିଲୋ ରହିଲା ବେଲେ ଏଇଟା 100 ଟଙ୍କା ରହୁଛେ। 100 ଟଙ୍କା ରହୁଛେ। ତ ଯଦି ଆମେ ଚାଷୀ ଭାଇମାନେ ଯଦି ଅଧା ଏକଡ଼ ଏକଡ଼େ କଲେ ବିକି ପାରବେ ଆମର ଲୋକାଲ ମାର୍କେଟରେ? ହଁ, ବିକ୍ରି ହେବା। କିଛି ଅସୁବିଧା ନାଇଁ ବା? କିଛି ଅସୁବିଧା ନାଇଁ। ଠିକ୍ ଅଛେ। ତ ଆପଣ କେନ୍ କେନ୍ ଏରିଆରେ ମାର୍କେଟିଂ କରୁଛନ୍, ବିକୁଛନ୍? ଭବାନୀପାଟଣା, ନର୍ଲା, ତାପରେ ଆମର ବାଲିପଡ଼ା। ବାଲିପଡ଼ା। କାନ୍ତପୁର। ଠିକ୍ ଅଛେ, ଧନ୍ୟବାଦ। ତ ଆଉ ମାନେ ଆପଣ ଯେନ୍ ଇ କୁବି ତ ଲଗେଇଛନ୍, ଏଇଟା ପହେଲା ଥର ଲଗେଇଛନ୍ କି ଆଗରୁ ଲଗେଇଥିଲେ ଆଜ୍ଞା? ନାଇଁ, ଏଇଟା ପ୍ରଥମ କରି ଏକା ଲଗେଇଛେଁ। ପହେଲା ଥର ଲଗେଇଥିଲେ, ବାକି ପହେଲା ଥର ସକ୍ସେସ୍ ଆପଣଙ୍କର। ଠିକ୍ ଅଛେ। ତ ଆଉ ଗୋଟେ ଜିନିଷ୍ ମୁଇଁ ଚାଷୀ ଭାଇମାନକେ କହେବାର୍ ଲାଗି ଚାହୁଁଛେ କି ଜାଣବାର୍ ଲାଗି ଚାହୁଁଛନ୍ ସେମାନେ ବି, ତ ଇ ଯେନ୍ ଭେରାଇଟି ଲଗଉଛନ୍, ମାନେ ତାର୍ ଟ୍ରିଟମେଣ୍ଟ କେନ୍ତା କି ସମାନ ହଉଛେ କି କିଛି ଅଧିକା ଟ୍ରିଟମେଣ୍ଟ ପଡୁଛେ ଆଜ୍ଞା? ସାଦା ଫୁଲକୁବି ଭଲିଆ ହିଁ ଏଇଟା ଟ୍ରିଟମେଣ୍ଟ। ଟ୍ରିଟମେଣ୍ଟ ଏକା। ବେଶୀ ରୋଗ ପୋକ କିଛି? କିଛି ନାଇଁ, କିଛି ନାଇଁ। କିଛି ନାଇଁ ହେବାର। ମେଡିସିନ କମ୍ ଖାଉଛି। ଠିକ୍ ଅଛେ। ତ ଯଦି ଚାଷୀ ଭାଇମାନେ ଇ ଭେରାଇଟିକେ କୁବିକେ ଲଗାବାର୍କେ ଚାହୁଁଛନ୍, ବ୍ରୋକୋଲିକେ, ବୋଇଲେ କେନ୍ ଟାଇମ୍ରେ ଲଗାଲେ ଭଲ୍ ସକ୍ସେସ୍ ହେଇପାରେ? ସେପ୍ଟେମ୍ବରରୁ ଅକ୍ଟୋବରରେ ଲଗେଇଲେ ଠିକ୍ ଅଛି। ଠିକ୍ ଆସ୍ବା। ଅକ୍ଟୋବରରେ ଲଗେଇଲେ ଠିକ୍ ହବ। ସେପ୍ଟେମ୍ବରରେ ଚାରା ପକେଇ କରି ଅକ୍ଟୋବରରେ ଲାଗ୍ବାର ଅଛେ। ବୋଇଲେ ଆମର ଡିସେମ୍ବର ଜାନୁଆରୀ ଭିତରେ ଯେନ୍ତା ବାହାରି ଯିବାର ଅଛି। ଠିକ୍ ଅଛେ। ତ ଏବେ ତ ଆପଣ କାଟବେ, ଗୁଟେ ଦୁଇଟା ଫୁଲକୁବି ଆମର କାଟି କରି ଦେଖେଇ ପାରମା ଆମର ଚାଷୀ ଭାଇ ମାନକେ ବ୍ରୋକୋଲି? ଆଜ୍ଞା, ଦେଖେଇ ହବ। ହଁ, ଦୁଇଟା କାଟନ୍, ଦେଖମା। ବହୁତ ବଢ଼ିଆ ସାଇଜ୍ ହେଇଛେ। ଆଜ୍ଞା। ତ ସାଇଜ୍, ଇଟା କେତେ ସାଇଜ୍ ଆସିପାରେ ଆଜ୍ଞା, ଆପଣ ଯେନ୍ ଧରିଛନ୍ ଦୁଇଟା? ସାଇଜ୍ ଦୁଇଟାକୁ କେଜି ହବ। ଦୁଇଟା କେଜି ଆସ୍ବା ନାଇଁ କେଁ? ତ କେଜି ହିସାବରେ କେତେ ଟଙ୍କା ବିକୁଛନ୍ ଏବେ? କେଜି ମାର୍କେଟରେ ତ ଆମେ 70ରେ ଦଉଛୁ ଆଜ୍ଞା। 70 ଟଙ୍କା ନାଇଁ କେଁ? ସେମାନେ 100 ଟଙ୍କା, 120 ଟଙ୍କା ପର୍ଯ୍ୟନ୍ତ ବିକୁଛନ୍। ଠିକ୍ ଅଛି, ଠିକ୍ ଅଛି। ତ ଇଟା ଆପଣ ନିଜେ ଖାଇଲେ ନା ତ? ହଁ ଆଜ୍ଞା। ଭଲ୍ ଟେଷ୍ଟ, ଭଲ୍ ଲାଗୁଛେ? ହଁ, ବହୁତ ବଢ଼ିଆ। ବଢ଼ିଆ ଅଛି ନାଇଁ? ଆଜ୍ଞା। ଠିକ୍ ଅଛି, ହଉ। ବ୍ରୋକଲି ଯେନ୍ମାନେ କରବାକେ ଚାହୁଁଛନ୍, ଏଟା ଫୁଲକୁବି, ସାଦା ଫୁଲକୁବି ଥରେ ଏକା ହେସି, କିନ୍ତୁ ବ୍ରୋକଲିଟା ଦୁଇଥର ବି ହେଇପାରବାର ଚାନ୍ସ ଅଛି। ତ ଆମେ କେନ୍ତା କଲେ ଦୁଇଥର ହେଇପାରବା? ଦୁଇଥର ବୋଇଲେ ଦେଖୁନ୍ ଆଜ୍ଞା, ତାର୍ ଇ ଗଛକେ ଏଠି କାଟଲା ପରେ କେନୁ କାଟବେ, ରହନ୍ ଟିକେ ଦେଖିଦମା, ଚାଷୀ ଭାଇ ମାନକେ ଦେଖାମା। ତ ଏଟା ଇନୁ କାଟବାର ଅଛି? ହଁ, ଏଠି କାଟଲା ପରେ କାଟନ୍, ଦେଖୁନ୍। କାଟଲା ପରେ ଏଟା ତ ଗୋଟେ ଥର ଅମଳ ହେଇଗଲା। ଆମର କାଟଲା ପରେ ଏଟା ଏତ୍କି ରହେବା ନାଇଁ? ରହେବା। ଠିକ୍ ଅଛି। ଏଟା କାଟବା, ହଁ, ତାପରେ? ତାପରେ କିଛି ଏଟା, ହଁ, ଆମେ ଦେଖବାକେ ପାଉଛୁଁ କି ଇଟା ବି ଆପଣଙ୍କର ଯେନ୍ଟା ଏଟା ଯେନ୍ ଲଗେଇଛନ୍, ଏଟା ବି କାଟିଥିଲେ। ଆଜ୍ଞା। ତ ଇନେ ବି ଆପଣଙ୍କର ଅଲରେଡ଼ି ପିଲ୍ ଆସବା ଷ୍ଟାର୍ଟ ହେଇଗଲାନି ଏଟା। ଷ୍ଟାର୍ଟ ହେଇଗଲାନ। ଏଟା ନାଇଁ? ତ ଇ ଜାଗାରେ ଆପଣଙ୍କର ଦୁଇଟା ଆପଣଙ୍କର ଫେର୍ ଥରେ ବାହାରିବା, ଏଇ ନାଇଁ? ଫେର୍ ଥରେ ବାହାରିବା। ଠିକ୍ ଅଛି। ତ ଯଦି ଆଜ୍ଞା ଆମର ଯେନ୍ ଏଇଟା ଯେନ୍ ଦୁଇଟା ବାହାରିବା ବୋଲଛନ୍ ଆପଣ, ତ ନିହାତି ଭାବେ ଆମେ ଯଦି ଅଲଗା ଚାଷ ଯଦି କର୍ମା ବୋଇଲେ ଆମକୁ ଫେର୍ ନୂଆ କରି ମଞ୍ଜି ଆନି କରି ଜଗାବାର ପଡ଼ବା। ଜଗାବାର ପଡ଼ବା। ବାକି ଆମେ ଇନେ ଯଦି ଇଟା ବ୍ରୋକୋଲି ଲଗଉଛୁଁ ବୋଇଲେ ଆପଣ ନିହାତି ଭାବେ ଆପଣଙ୍କର ଦୁଇଥର ଆମେ ଲାଭ ନେଇ ପାରମା। ଲାଭ ନି ହେବା। ତାର୍ ସଙ୍ଗେ ସଙ୍ଗେ ଯଦି ଇ ଜାଗା ଆପଣଙ୍କ ସାର୍ ଫାର୍ ଦେବାର ପଡ଼ବା କି ନାଇଁ ଦେବାର ପଡ଼େ? ନାଇଁ, ସାର୍ ଆଉ ପାଣି ଔଷଧ ସବୁ ସିଞ୍ଚନ। ସବୁ ଦେବାର ପଡ଼ବା, ଯେନ୍ତା ଆମେ ମେଣ୍ଟେନ୍ କର୍ମା। ଯେନ୍ତା ପ୍ରଥମ ଥର କରାହେଇଥିଲା, ହଁ। ସେ ଭଳିଆ ଟ୍ରିଟମେଣ୍ଟ ଏକା ଦ୍ୱିତୀୟ ଥର କରା ପଡ଼ବା। କରବାର ପଡ଼ବା। କିନ୍ତୁ ପ୍ରଥମ ଥରର ଫଳଟା ଅଧା କେଜି ହେଲା, ହଁ। ସେକେଣ୍ଡ କ୍ରପର ଫଳ 200 ଗ୍ରାମ ବି ହେଇପାରେ। 200 ଗ୍ରାମ ଆସିପାରେ। କିନ୍ତୁ ବିନା ଖର୍ଚ୍ଚରେ ହେବା। ଆଜ୍ଞା, ଆଜ୍ଞା। ତ ନିହାତି ଭାବେ ଆମର ଲାଭ ରହେବା ଏକା, ନାଇଁ? ରହେବା ଆଜ୍ଞା। ଓକେ, ଧନ୍ୟବାଦ ସାର୍। ଠିକ୍ ଅଛି। Thank you. ନମସ୍କାର। ନମସ୍କାର ଆଜ୍ଞା।